ପିସ୍ ଖାଇବୁ? ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ବି ସମସ୍ତେ ବହୁତ ଭଲସେ ଅଛୁଁ। ଆପଣମାନଙ୍କର ଆଶୀର୍ବାଦ ଆଉ ଏତ୍କି ସାରା ଭଲ ପାଇବାର ଲାଗି ବହୁତ ବହୁତ thank you. ଆଉ ନିକେ ଇହାଦେ ମୁଇଁ ଇଶା ତ ସ୍କୁଲ ପଲେଇଛେ, ଆଜି ସକାଲୁ ସକାଲୁ ଗୋଟେ ଭିଡ଼ିଓ ବନେଇ ନି ପାରେ ଜଲଖିଆରଟା, ଯେହେତୁ ହରବର ଟାଇମ୍ ଥିସି ଆଉ ସକାଲୁ ଉଠବାର୍ ଲାଗି ମନ୍ ବି ନି ଲାଗୁଥାଏ। ପୁରା ଝୁମରି ଝୁମରି କରି ଆସିକରି ତାର୍ ଲାଗି ଜଲଖିଆ ବନାସି। ଆଉ ନିକେ ପରଟା ଆଉ ଆଲୁ ଭଜା ନେଲା, ଯେନ୍ଟାକି ପରଟା ଏକା ବେଶୀ କରି ତାହାକେ ମୁଇଁ ଦେସି। ଆଉ କାଲି ହେଟା ସିଙ୍ଗଡ଼ା ନେଇଥିଲା, ଆଉ ଆଜି ହେଟା ପରଟା ନେଲା। ରିଶା ଶୁଇଛେ ତାଲେ, ନାଇଁ ଉଠବାର୍ ତାଲି, ଆଉ ଇଏ ଉଠଲେ ମାନେ ତାର୍ ନିଦଟା କମ୍ପ୍ଲିଟ୍ ହଉ ବୋଲିକିରି ଜୁଗିଥିସି 9:30 ବଜେ ତକ୍ କମ୍ ସେ କମ୍। ଲେଟ୍ରେ ଶୁଇସି, ଲେଟ୍ରେ ଉଠସି, ସେଥିର୍ ଲାଗି ଇଟା କାମ୍ ଧାମ୍ ସକାଲୁ ଗଧା ଗୁଧି ସାରିକରି, ପୂଜା ପୂଜି ସାରିକରି ଇଟା ମୋବାଇଲ୍ ଏକା ଏଡ଼ିଟିଂ ଫେଡ଼ିଟିଂ କି କେନ୍ ମୋବାଇଲ୍ ଦେଖା ଦେଖି କାମ୍ ଥିସି। ଆଉ ଇହାଦେ ଇଟା ସବୁ ସରଲାନ, ତାପରେ ଇହାଦେ ଯାଉଛେଁ ତାହାକେ ଉଠାମି। ଆଉ ଇଏ ତ ବାହାରେ ଜଲଖିଆ ହେନେ ଖାଏସନ୍, ସକାଲୁ ଜଲଖିଆ ବନାବାକେ ନି ପଡ଼େ। ଆଉ ନିକେ ବେଲେ ସକାଲୁ କିଛି କାମ୍ ଧାମ୍ ଥାଏନି। ଆଉ ଇହାଦେ ଖାଲି ରନ୍ଧା ବଢ଼ା କରବାର୍ ଟେନସନ୍। ଆଉ କାଲି ରାତି ଯାକର୍ ମୋର୍ ଏନ୍ତା ଗୋଡ଼୍ ଦୁଖାଲା, କାଣା ହେଲା ଯେ କେ ଜାନେ, ପୁରାପୁରି ମୋର୍ ଏ ଗୋଡ଼୍ ଦୁଇଟା ନିକେ ପୁରା ଏତେ ପେନ୍ ହଉଥିଲା। ମୁଇଁ ମୋର୍ ଜୀବନରେ ଏନ୍ତା କଷ୍ଟ କେବେ ବି ନି ସହିତେ ଗୋଡ଼୍ ଦୁଖାବାର୍ ଲାଗି। ଗୋଡ଼୍ ଏନ୍ତା ବି ଦୁଖାସି ବୋଲିକି ନିକେ ମୁଇଁ କେବେ ଭାବି ବି ନି ଥାଇ। ରାତିର୍ 4 ବାଜିଥିଲା, ଉଠଲି ଆଉ ସବୁ ଖୁଜଲି, ସବୁ ସେ ସ୍ପ୍ରେ ସବୁ ବଲିନି ବି ନି ପାଇଲି। ଲାଷ୍ଟକେ ଗୋଟେ ସେ ପେନ୍ ରିଲିଫ୍ ତେଲ୍ ଗୁଟେ ଥିସି, ସେଟାକେ ପରେ ଦୁହି ଗୁଡ଼େ ମାଲିସ୍ କରି କରି ପୁରାପୁରି, କ୍ରେପ୍ ବ୍ୟାଣ୍ଡେଜ୍ ବି ନି ପାଇଲି। କାଲି ରାତିରେ ଯେନ୍ତା ପୁରା ଅବସ୍ଥା ଯେନି କହୁନ, ପୁରା ଖୁଜି ଖୁଜି ଅଥା ନି ପାଇଲି ନା ନିକେ। ଗାମଛା ଦୁଇଟା ଦୁହି ଗୁଡ଼ା ଦୁଇଟା ବାନ୍ଧଲି ଆଉ ଶୁଇଛେଁ। ଆଉ ଭଲସେ ମୁଇଁ ରାତିରେ ଶୁଇ ବି ନି ପାରି, ଏନ୍ତା ଗୋଡ଼୍ ପେନ୍ ହେଲା ଯେ କିଏ ଜାନେ। କାଲି ସନ୍ଧ୍ୟାରେ ଅବଶ୍ୟ ମୁଇଁ ଟିକେ ଚାଲିଦେଲି, ହେନ୍ତା ହିଁ ତ ମଝିରେ ମଝିରେ ଚାଲସି, ବାକି ହେନ୍ତା ହିଁ ବେଶୀ ବି ନି ଚାଲି, 8000 କେତେ ଷ୍ଟେପ୍ ଚାଲିଥିମି। ଆଉ ନିକେ ଏତ୍କି ଦରଦ୍ ହେଲା ଯେ ନିକେ ପୁରା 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 ଅସହ୍ୟ ପୁରା ପେନ୍ ଏନ୍ତା ହେଲା ଯେ। ତାପରେ ଏହା ଏବେ ଟିକେ ଭଲ୍ ଲାଗୁଛେ, ଚଲାଚୁଲି କଲାକେ ଟିକେ ଭଲ୍ ଲାଗଲା। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଯା, ତୋର ଆଉ ଗୋଟେ ଚୌକି ଆନବୁ ଯା। ଭାଲୁର ଅବସ୍ଥା ଟିକେ, କଲା ଲଗେଇ ଦେଇକରି କେନ୍ତା ଅବସ୍ଥା କରିଛି ଏଇଟା। କାଁ ହେଲା? क्या हुआ? क्या हुआ? क्या हुआ? ତାର ବାପା ଯଦି ଘରୁ ବାହାରିଲେ ଦେଖିଲା ଦେଲା, ତାର ମୁଡ୍ ଫ୍ୟୁଜ୍। ଅଧା ଘଣ୍ଟା ହେଲାନ ଇ ଚୁଇଲ୍ ଜଲାବାର ଚେଷ୍ଟା କରୁଛେଁ ଯେ ନିକେ ନି ଜଲବାର। ଏଟା କୁବି ଆମେ ଏଇନେ ଭାଜିମୁ ଭଲ୍ ଲାଗ୍ବା ବୋଲିକିରି, ସବୁ ମିଶେଇ ମୁସା ଦେଇକି ସବୁ ରେଡି କଲାକେ ଚୁଇଲ୍ ଏକା ନି ଜଲବାର। ନାନୀ ପୁରା ଅଧା ଘଣ୍ଟା ହେଲାନ ଚେଷ୍ଟା ଚଲେଇଛନ୍, ଦେଖୁଁ ଜଲୁଛେ କି ନି ଜଲବା ଯେ। କରିଦେଲି ଯେ। କାଁ ହେଲା? ଏବେ ଫିସ୍, ମାମୁନି କେନ୍ତା ଫିସ୍ ଖାଏସି? ଫିସ୍ ଖାଏବୁ? ଦେଖୁନ୍, କ୍ରିସ୍ପି କ୍ରିସ୍ପି, ଏନ୍ତା ଟେଷ୍ଟ ଲାଗ୍ବା ଏଇଟା ଚୁଇଲ୍ ର ନା ବେଟା। ଆ, ଇଆଡ଼େ। ଏନେ ବସ୍ମା। ବସିକରି ଏନେ ଦେଖମା। କାଣା ଖାଏବ? ଫଟୋ ଦେଖେଇ କରି, ଇଏ ଚାଟି ଚାଟି ଦେବା। ଭାପି ଦେ। ଖାଇସାର। ଓକେ। ଆମେ? ସେ ମୂଷା। ହଁ, ନାଇଁ, ଏଇଟା ଖା। ସେ ଖାଇବାକେ ଟୁଣକେ ନେଲେ ଖାଲି ହନ୍। ହଁ, ଏଟା ଗୋଟେ କାଣା ଅଭ୍ୟାସ, ହନ୍। ମାମୁନ୍, କାଣା ରେ ବେଟା ଏଟା? ଫିସ୍ ଖାଉଛ? ଏଟା କାଣା ଏଟା? ଫିସ୍। ଖାଇଦିଅ, ଜଲ୍ଦି ଜଲ୍ଦି ଖାଇଦିଅ। ଏଟା ବଛା ହେଇଛି। ହେଲ୍ଦି ବି ଲାଗେ। ଜଳୁଛି। ଏନ୍ତା ଟେକି ଦେ। ଏ କି ଚାଲି ଟେକି ଦେ। 12:30 ହେଲାନ, 1:30 ବଜେ। ଏନ୍ତା ରାନ୍ଧିନି ହେଲେ ନି ଜଲେନି। ବାଉଁଶ ଗୁଟେ ବଡ଼ ବଡ଼ଟା ଅଛେ, ବଡ଼ ଗୁଟେ ଲାକା ଅଛେ ବୋଧେ। ପୁରା ପୁରା ବାଉଁଶ। ଏଥି କାଣା ଆନମି? ନୁନ୍, ହଲ୍ଦି। ତ ଇଟା ଦେଖୁନ୍, ଇଟା ଆମର୍ ରନ୍ଧା ବଢ଼ା, ମାନେ ସିଆଡ଼େ ତ ହେଟା ଭଜା ଭାଜୁଛନ୍, ମୁଇଁ ଇଆଡ଼େ ଇଟା ଖଟା କଲିନ, ଦାଏଲ୍, ଶାଗ୍ ହେଇଗଲାନ, ଆଉ ଭଜା କରିଛୁଁ, ଆଉ ଅଲଗା ଜିନିଷ୍ କିଛି ବି ନି କରି। ଆଉ ଚୁଇଲ୍‌ର ଭଜା ବହୁତ ଟେଷ୍ଟ ଲାଗ୍ସି, ସେଥିର୍ଲାଗି ବୋଲିକରି ଚୁଇଲ୍ ଥି ଯାଇକରି ହେଟା ଭଜା ଭାଜୁଛୁଁ। ଆଉ ଇଟା ରିସା ଫେର୍ ଗିନା ପ୍ଲେଟ୍‌ଟେ ମାଗି ଆସିଛେ। ଆଉ ମୁଇଁ ଆଜି ଭୁଜା ଖାଇମି ବୋଲି ଡିସାଇଡ଼୍ କଲି, ଭାତ୍ ନି ଖାଏଁ ବୋଲିକିରି। ଆଉ ଇମାନେ ତ ପ୍ରାୟ ଭୁଜା ଖାଏସନ୍, ଆଉ ଆଜି ହେଟା ସିଙ୍ଗଡ଼ା ଆଉ ବରା ଧରିକରି ଆସିଛନ୍। ଆଉ ସିଙ୍ଗଡ଼ା ବରା ସକାଲୁ ଜଲଖିଆ ନିକେ ବାହାରେ ଖାଇ ଦଉଛନ୍, ବେଲେ ଘରକେ ନି ଆନବାର୍। ଆଉ ଜଲଖିଆ ବି ମୁଇଁ ସିଙ୍ଗଡ଼ା ବରା ବହୁତ ଦିନ ହେଲା ନି ଖାଏବାର୍। ବେଲେ ଏଇଟା ଭୁଜା ଭାଜିଛେ, ଆଉ ଏଇଟା ଇଶାର୍ ଲାଗି ଆନି ପକେଇଛେ ଭାତ୍, ଦାଏଲ୍ ଆଉ ଭଜା କରି। ତ ସେ ଏଇଟା ଗାଧୁଛେ, ତାପରେ ସେ ଭାତ୍ ଖାଏବା। ତ ଏଇଟା ଆମେ ଦୁଇ ଲୋକ ଭୁଜା ଖାଇମୁ, ତାଙ୍କୁ ମୁଇଁ ଦେଇଦେଲିନ, ଆଉ ଏଇଟା ମୋର୍ ଲାଗି ବାଢ଼ଲିନ। ତ ଦେଖୁନ୍, ମୁଇଁ ଗୁଟେ ନ ସିଙ୍ଗଡ଼ା ଖାଉଛେ, ବେଲେ ଏଇଟା ବହୁତ ବଡ଼ ବଡ଼ ସିଙ୍ଗଡ଼ା ଥିଲା, ତ ଗୁଟେ ସିଙ୍ଗଡ଼ା ଆଉ ତରକାରୀ ଟିକେ ଖାଉଛେ। ଆର୍ ଇମାନେ ଏଇଟା କେତେ ଖାନା ଖାଉଛନ୍ ଦେଖୁନ୍। ସବୁଦିନ ପୁରା ଭାତ୍ ଭଲ୍ ଲାଗେନି, ରୁଟି ଭଲ୍ ଲାଗେନି, ପ୍ରାୟ ଭୁଜା, ବ୍ରେଡ଼୍, ସୁଜି, ସିମିଆ, ଜଲଖିଆ ଜିନିଷ୍ ହିଁ ଦୁଇପହରେ ଖାଏସନ୍, ଆଉ ରାତି ବି ସେମ୍ ଜିନିଷ୍। ତ ଫେର୍ ଇଶାର୍ ଲାଗି ଏଇଟା ଦୁଇପହରେ ଆମେ ଖାଇଥିଲୁ ଭୁଜା, ଦେଖିଥିଲା, ବେଲେ ନିକେ ମୋର୍ ଲାଗି ବି ହେନ୍ତା ଭୁଜା ଭାଜି ଦିଅ ବଏଲା। ବେଲେ ସନ୍ଧ୍ୟାରେ ଏଇଟା ନିକେ ଫେର୍ ଦୁଇ ବୁହେନ୍ ଲାଗି ଏଇଟା ଫେର୍ ଭୁଜା ଭାଜିଦେଲି। ତ ଏଇଟା ବସିକରି ଏଇନା ଦୁଇ ଲୋକ ଖାଉଛନ୍। ଇଶାର ଏକ୍ଜାମ୍ ଚାଲୁଛେ, ସେଥିର୍ଲାଗି ନିକେ ଆଜି ଟିଉସନ୍ ନି ଯାଇ ଘରେ ପଢ଼ାପଢ଼ି କରୁଛେ। ଆଉ ଇଟା ଇଆଡ଼େ ଭୁଜା ଭାଜବା ଲାଗି କହେଲା ଯେ ନିକେ ଏଟା ନିଜେ ପୁରାପୁରି ଖୁରି ଧରିକରି ନିଜେ ଆବରିଛେ ଏଟା ରିଶାକେ ଦେଖୁନ୍। ଆଉ ମୁଇଁ ସବୁ ଭୁଜା ଖାଇମି, ଦିଦିକେ ନି ଦିଏଁ ବୋଲଛେ ଆରୁ। ଆଉ ସବୁ ଏନ୍ତା କରସି, ସବୁ ଛଡ଼େଇ ଆନବା ଆଉ ସବୁ ଫିକି ଫୁକା ଦେବା। ତ ଇଟା ଦେଖୁନ୍, ଇଟା ତରକାରୀ ରାନ୍ଧି ସାଇଲିନ, ଆଉ ଇହାଦେ ନିକେ ଆମର୍ ମାଇଁ ଆଉ ମାମୁଁ ଆସିଛନ୍ ପୁନାର, ଯେନ୍ଟା କି ମୋର୍ ଶାଶୁଙ୍କର ତାକର୍ ଭାଇ। ଆଉ ଇଟା ବାପାର୍ ଲାଗି ବିନା ଆଲୁ ବାଲା, ତ ଇଟା ଆଲୁ ବାଲା ବନ୍ଧାକୋବି ତରକାରୀ। ତ ଇହାଦେ ଚାଲୁନ୍ ଫିର୍ କାଣା କାଣା ରନ୍ଧାବଢ଼ା କରୁଛୁଁ ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ଇହାଦେ 8 ବାଜିଛେ, ବେଲେ ଆଜି ନିକେ ଗୋଟେ ସ୍ପେଶାଲ୍ ପୁରୀଟେ ବନା ହେବା। ତ ଚାଲୁନ୍ ଆଗକେ ଆପଣମାନଙ୍କୁ ମୁଇଁ ଦେଖଉଛେ। ଆଉ ଇଟା ପନିର୍, ନାନୀ ରାନ୍ଧୁଛନ୍ ଇଟା ପନିର୍, ଆଉ ଇଟା ତରକାରୀ ତ ବନ୍ଧାକୋବି ତରକାରୀ ହେଇଯାଇଛେ। ଆଉ ଇଟା ଦେଖୁନ୍, ଇଟା ହଉଛେ ପୁରୀ, ବିରିର ପୁରୀ। ବିରିକେ ବୁତରେଇ କରି, ବିରିକେ ବାଟି କରି, ସେଥିରେ ଅଟା ଟିକେ ବାଗିର୍ ଦେଇକରି ଚିଟକା ହେଇଛେ। ବାକି ଏଥିରେ ଆଉ କେତେଟା ଜିନିଷ୍ ଦେବାର୍ କଥା, ଇଟା ମା ଚିଟକିଛନ୍, ଛୋଟ୍ କଂସଟେ ଚିଟକି ଥିଲେ ଯେ କେନ୍ତା ଅବସ୍ଥା ହେଇଛେ ଇଟା। ଇଥିରେ ଜିରା ଟିକେ, ଚିଲି ଫ୍ଲେକ୍ସ ଟିକେ, ଧନିଆ ପତର୍ ଟିକେ ଦେବାର୍ କଥା। ତ ଇଟାକେ ମୁଇଁ ଦେଇକରି ଭଲସେ ଆଉ ଥରେ ଚିଟକିମି। ଆଉ ନାନୀ ଇଆଡ଼େ ପନିର୍ ରାନ୍ଧୁଛନ୍, ଆଉ ମିଠା ମୁଠି ଅଛେ, ଆଉ ପନିର୍ ତରକାରୀ ଆଉ ବନ୍ଧାକୋବି ତରକାରୀ ହେଇଯିବା, ପୁରୀ ଛାନମୁ। ତ ଇଟା ଆମର୍ ପୁରାପୁରି ଘରର୍ ପନିର୍ ଏ, ଆମେ ନିଜେ ବନାଲା ପନିର୍। ତ ପନିର୍ ବେଶୀ ବନାବାର୍ ଷ୍ଟାର୍ଟ ନାଇଁ କରବାର୍ ତାଲି, ତ ଯେବେ ପନିର୍ ବନାବାର୍ ଷ୍ଟାର୍ଟ କରାହେବା, ତ ମୁଇଁ ଆପଣମାନଙ୍କୁ ନିଶ୍ଚୟ କହେମି। ଆଉ ଦାଦାଙ୍କର୍ କଣ୍ଟାକ୍ଟ ନମ୍ବର ବି ଦେମି, ଯେନ୍ମାନେ ବଲାଙ୍ଗୀରରେ ଅଛନ୍, ସେମାନେ କଣ୍ଟାକ୍ଟ କରିକି ନିକେ ପନିର୍, ପୁରାପୁରି ଫ୍ରେଶ୍ ପନିର୍ ନେଇପାରବେ। ଆଉ ଏଇଟା ଦେଖୁନ୍ ପୁରୀ, ଯେନ୍ଟା କି ବିରି ପୁରୀ, ଆଉ ରେସିପି ବି ଦିନେ ବନାମି ବହୁତ ଜଲ୍ଦି। ମାନେ ଦେଖୁଛନ୍ ଭିଡ଼ ଭାଡ଼ରେ ନିକେ ମତେ ଟାଇମ୍ ନି ହେବାର୍। ମୁଇଁ ଗୁଟେ ରେସିପିଟେ ବନେଇଛେ ଯେ ମୁଇଁ ଭଏସ୍ ଦେଇକରି ଏଡିଟିଂ କରିକରି ଛାଡ଼ି ବି ନି ପାରବାର୍। ଆଉ ଆପଣମାନେ କାଲି କେତେ କମେଣ୍ଟ କରିଛନ୍ ଆଉ ପୁରୁଣା ଭିଡ଼ିଓକେ ଦେଇଛ ବୋଲିକିରି। ଆଉ ଯେନ୍ଟା ଆମେ ବରଗଡ଼ ଯାଇଥିଲୁ କିନି, ସେ ଭିଡ଼ିଓଟା ଡିଲିଟ୍ ହେଇଗଲା। ବେଲେ ନିକେ ମୁଇଁ ସେଟା ମେମୋରି ରହିଯିବା ବୋଲିକିରି ସେ ଭିଡ଼ିଓ ତ ଥିଲା, ସେଥିଲାଗି ଆଉ ଥରେ ହେଟା ରିପିଟ୍ରେ ମୁଇଁ ଛାଡ଼ି ଦେଇଥିଲି। ହେନ୍ତା କିଛି ବି ନି ସେ, ଇଆଡ଼ୁ ସିଆଡ଼ୁ ବି ଜଣେ ଦୁଇ ଲୋକ୍ କମେଣ୍ଟ କରିଛନ୍। ଆଉ ଯଦି ବ୍ଲଗିଂ ନି ହଉଛେ ବେଲେ ଛାଡ଼ି ଦିଅ, କାଁ ହେଲେ ବ୍ଲଗ୍ ବନଉଛ ବୋଲିକିରି କହୁଛନ୍। କିଛି ହେନ୍ତା କିଛି ନାଇଁ ସେ, ଆଉ ଥିଲା ବୋଲିକିରି ମୁଇଁ ହେଟା ଆଉ ଥରେ ଅପଲୋଡ଼ କରିଦେଲି, ଯେହେତୁ ଡିଲିଟ୍ ହେଇଯାଇଥିଲା, ନାଇଁ ହେଲେ ରିପିଟ୍ ଭିଡ଼ିଓ ମୁଇଁ କେବେ ଛାଡ଼ସି କେଁ? ଆଉ ଏଇଟା ଦେଖୁନ୍, ପୁରୀ ବି ବହୁତ ବଢ଼ିଆ ଫୁଲୁଛେ। ଏଥିରେ ମୁଇଁ ଧନିଆ ପତର ଦେଇଦେଲି, ଜିରା ଟିକେ ଦେଇଦେଲି, ଆଉ ଟିକେ ବାଗିର୍ ଚିଲି ଫ୍ଲେକ୍ସ ଦେଇ ଦେଇଥିଲେ ବହୁତ ବଢ଼ିଆ ଟେଷ୍ଟି ଲାଗିଥିତା। ଆଉ ଆପଣମାନେ ବି ଏନ୍ତା କରି ବନେଇକରି ଖାଇ ଦେଖୁନ୍, ବହୁତ ବଢ଼ିଆ ଲାଗଲା, ପୁରା ମସ୍ତ ଲାଗଲା ପୁରୀ, ଆଉ ବହୁତ ବଢ଼ିଆ ଫୁଲୁଛେ ବି। ତ ଏଇଟା ଆମର୍ ପୁରୀ ବନା ଚାଲିଛେ। ତ ଦେଖୁନ୍, ପୁରୀ ହେଇଗଲାନ, ତରକାରୀ ବି ହେଇଗଲାନ। ତ କେତେ ପୁରି। ଆଉ ଲାଷ୍ଟରେ ପାପଡ଼ ଟିକେ ଛାନମି, ଆଉ ପୁରା ଟେଷ୍ଟି ଲାଗୁଥିଲା। ଆଉ ତେଲର ଅବସ୍ଥା ଦେଖୁନ୍, କେନ୍ତା ଅବସ୍ଥା ହେଇଗଲାନ ଯେ, ହେଥିର୍ ଲାଗି ଅଟା ଦେଇକରି ବେଲଲେ ନିକେ, ତେଲ୍ ଖରାପ ହେଇଯାଏସି, ବାକି ନିକେ ତେଲ୍ ଦେଇକରି ବେଲବେ ବେଲେ ଗୋଲ ଗୋଲ ନାଇଁ ହୁଏ। ଆଉ ଏଟା ତରକାରୀ ଦେଖୁନ୍, ପନିର ତରକାରୀ ବି ରେଡ଼ି। ତ 9 ବାଜିଗଲାନ, ମାମୁଁ ଘରେ 9:30 ବାଜୁ ଆଉ ଖାଇମୁ ବଇଲେ। ଆଉ ମାଇଁ ମାମୁଁ ହେଟା ପୁନାରୁ ଆସିଛନ୍। ହେଟା ଆପଣମାନେ ଯେନ୍ ଗଲା ବର୍ଷ ଦେଖିଥିବେ, ଆମେ ଭୁବନେଶ୍ୱର ଯାଇଥିଲୁ ତାଙ୍କର ଝିଅର ବିହାଘର ବେଲକେ। ଆଉ ଏଟା ରିସା ଆସିକରି ଏଇନା ତ କାଲକେ ମୁଇଁ ରେସିପି ବନାମି ପୁରୀ, ଆପଣମାନଙ୍କୁ ଫୁଲ୍ ଭିଡ଼ିଓ ଦେମି, ଠିକ୍ ଅଛେ? ରଶ୍ମି କୁକିଂ ଚ୍ୟାନେଲ୍କେ ଯାଇକରି ଦେଖିବେ ପ୍ଲିଜ୍, ରିକ୍ୱେଷ୍ଟ କରୁଛେଁ। ମାମ୍ ନାଇଁ ନା ଆଉ କିଛି, ଚାଲ୍ ଛାଡ଼ ଚାଲ୍। ସବୁ ଫିକି ଦଉଛେ ମାମ୍ ମାମ୍। ଆଉ ନିକେ ମୋର୍ ମାମୁଁ ଶ୍ୱଶୁର୍ ମାନେ ଚାରିଟା ଭାଇ, ଆଉ ଇ ମାମୁଁ ସରି, 3 ନମ୍ବର ମାମୁଁ ଇଟା, ଆଉ ଗୁଟେ ବି ପୁନାରେ ଅଛନ୍ 4 ନମ୍ବର ମାମୁଁ। ଆଉ ଇଟା ନିକେ ସେ ମାମୁଁର୍ ମୋବାଇଲ୍ ଆନିଛି, ଆର୍ ହେଟା ରସ ଜାମୁ ଡାଲି ଗୀତ୍ ଲଗେଇଛି ଆର୍ ନାଚୁଛେ ହେଟା ଖଟ୍ ଉପରେ। ଆଉ ଇଟା ଦେଖୁନ୍, ଖାଇବାରଟା ଇଟା ଆମେ ବାଢ଼ି ଦେଲୁନ, ଆଉ ଇଟା ମାମୁଁ ଆଉ ମାଇଁ ଲାଗି, ବେଲେ ଆଗରୁ ଖାଇକରି ପଲାବେ। ଆଉ 9:30 ହେଲାନ, ବେଶୀ ରାଏତ୍ ହେଇଯିବା, ଥଣ୍ଡା ହେବା ବୋଲିକିରି ଆମର୍ ଖାନା ପିନା ନାଇଁ ହେବାର୍ ତାଲି ବାପାକେ ସିଆଡ଼େ ଦେଇଦେମୁ ଏମାନକୁ ଦେଲା ପରେ। ତାପରେ ଏଟା ମାଇଁ ମାମୁଁ ଲାଗି ହେଟା ବଢ଼ା ହେଇଛେ, ଆଉ ଯେନ୍ଟା କି ରନ୍ଧା ହେଇଥିଲା ସେଟା ଏକା। ଆର୍ ହେନ୍ତା ଗେଟ୍ ଟୁଗେଦର ମାନେ ହେଲେ ଗୁଟେ କାଣା ନିଜର୍ ନିଜର୍ ଲୋକ୍ ମାନଙ୍କର ଭିତରେ ଗୁଟେ ଅଲଗା ହେସି ନା, ଭଲ୍ ଲାଗ୍ସି। ନି ଦେଇଥିବ। ତମକୁ କାଇଁ ଦେବୁ ଆମେ? ତମକୁ ଡାକଲା ବୋଲେ ସେ ଫସଲା। ଲିଜି ବି ସେ କହୁଥାଏ ଥରେ। ବୁଆ ଗୋ, ମୋର୍ ଦାଦାକେ ସମ୍ଭାଲବାଟା। ଆମକୁ ତା ଆଗରେ ନ କହିଲେ। ନାଇଁ, ନାଇଁ, ଗୋକୁଲ ଆରେଞ୍ଜମେଣ୍ଟ ସେଟା କହୁଥିଲେ। ତମେ ହଇରାଣ ହେଇଯିବ। ମୁଁ କହିଲି, କଣ ହଇରାଣ ହେଇଯିବ? କାହା ବୋଲତା? ଲିଜି। ହଁ। ବାପରେ। ହଁ, ଲିଜି ତ ଆରେଞ୍ଜମେଣ୍ଟ, ତାର ବାର ଆରେଞ୍ଜମେଣ୍ଟ। ତ ଇଟା ନିକେ ଖାଇକରି ଇଟା ମାମୁଁ ମାଇଁ ବାହାରୁଛନ୍, ଆଉ ବାପା ସାଙ୍ଗେ ଇଟା ଲାଗୁଥିଲେ। ଆଉ ନିକେ, ସେ ଗଲା ବର୍ଷ ଯେନ୍ ଆମେ ଚିକିର୍ ବିହାଘର୍ ଯାଇଥିଲୁ କିନି, ସେ ବାପାର କିଛି ଆଉ ସୁର୍ ନିନ। ଆଉ ତୋର୍ ଝିକେ ବିହା କଲୁ ଆଉ ଆମକୁ ଡାକଲୁ ବି ନି, ଭୁବନେଶ୍ୱରରେ ବିହା କଲୁ ବୋଲିକରି ହେଟା କହୁଥିଲେ, ଯେ ତମକୁ ନି ଡାକିନ ବୋଲିକରି ହେଟା ମାମୁଁ ହେଟା ବିର୍ଝଉଥିଲେ। ବାପାର ଆଉ କିଛି ବି ମନେ ନି ରହେବାନ ଆଘର୍ ଜିନିଷ୍ ମାନେ। ଆଉ ନିକେ ଇହାଦେ ବୟସ୍ ହେଲେ, ବୁଢ଼ା ବୁଢ଼ୀ ହେଲେ ହେନ୍ତା ହେସି। ବେଲେ ଇଟା ସମସ୍ତେ ଏଇଟା ଖେଚଡ଼୍ ବାଚଡ଼୍ ଲାଗୁଛୁଁ, ମଜା ମଜଲିସ୍। ଆଉ ଆମର୍ ଆୟୁଷ୍ ତ ଲାଗୁଥିସନ୍ ନ, ପୁରା ମଜା କରିଦେସନ୍, ହସି ହସି ଅଥା ହେଇଯିବେ। ତାକର୍ ଦାଦାକେ ଖାଲି ବିର୍ଝଉଥିବେ, ଲାଗୁଥିବେ ନ। ବେଲେ ଫିର୍ ଚାଲୁନ୍, ଆମର୍ ଫିର୍ ଖାନା ପିନା କରସୁଁ। ଚାଲ, ଇସ୍କନ ମନ୍ଦିର ଯିମା ଇହାଦେ। ତ ବାପା ଘରେ ଇଟା ତ ବୃନ୍ଦାବନ ଯାଇଛନ୍, ଆଉ ସେନୁ ନିକେ ଭିଡ଼ିଓ ମାନେ ମତେ ପଠଉଛନ୍, ବେଲେ ମୁଇଁ ଇଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ମୁଇଁ ବି କେଭେ ବି ବୃନ୍ଦାବନ ନି ଯିବାର୍ ତାଲି, ବହୁତ ଇଚ୍ଛା ଅଛେ ଯିବା। ତ ଦେଖୁଁ ମହାପ୍ରଭୁ କେଭେ ଦୟା ହେବା ଯେ। ଆମର୍ ବଡ଼ ମାମୁଁ ମାଇଁ ବି ଯିବାର ଥିଲା, ତ ଆଉ ଦୁଇ ଲୋକ୍ ବି ଯିବାର ଥିଲା, ସେମାନଙ୍କର କ୍ୟାନସେଲ୍ ହେଇଗଲା କିଛି କାରଣ ଲାଗି। ଆଉ ଇଟା କେନ୍ ଯେ କେନ୍ ଜାଗା ମାନେ ତ ମୁଇଁ କିଛି ବି ନି ଜାନି। ବେଲେ ନିକେ ଇଟା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦଉଛେଁ। ଇଟା ସବୁ ଦେଖୁନ୍ କେନେ ଇଟା ସବୁ ନାଚୁଛନ୍ କେତେ ବଢ଼ିଆ ସେ। ମହାପ୍ରଭୁ ଯେ କେନ୍ତା ହେଇଛେ ତ ନି ଦେଖୁ କେ ତ। ଚଲ, ଚଲ। ହଁ, କିଏ ନି ବୋଲା? କେଲି କଦମ୍ବ ମୂଲେ ଇଟା କୁଞ୍ଜ ବନେ। ରାଧାକୃଷ୍ଣ ସେ ହେଡ୍ ମାଟି ଯୋଉ ଚାଟା ଲାଇଟିଂ ହଉଛେ। କେନେ ଏଟା କାଇଁ ଗାଧୁଛନ୍ ଯେ? କୁଞ୍ଜ ବନେ। ରାଧା କାନର ଖୁଲିଗଲା, କୁଞ୍ଜ ଅଛେ ରାଧା। ସତରେ ପ୍ରେମ ମନ୍ଦିର ଆଉଛୁ ତ। ଏଇଟା ଶଙ୍କରାଚାର୍ଯ୍ୟ। ହଁ। ହେଲା ନା, ରଖିଯା ନା, ମୁଁ କହିଛି।